କାଣା ଦେଖୁଛ ହୋ? ଇଟା ଦେଖ, ଭୂଲକ୍ଷ୍ମୀ ସିଡ୍ସର କମାଲ। ଧାନ ଦେଖ କେନ୍ତା ହେଇଛେ। ଆମର୍ ଧାନ ଇଥର ବହୁତ ବଢ଼ିଆ ହେଇଛେ। ଆରୁ ଇଥର ଆଏବା ଖେଡ଼ ବି ଭୂଲକ୍ଷ୍ମୀ ସିଡ୍ସର ଧାନ କର୍ମା। ଆରୁ ଗୁଟେ କଥା ମୁଇଁ ଶୁନବାର୍ କେ ପାଏଲି ହୋ, ମୋବାଇଲରେ ଭିଡିଓ ଗୁଟେ ଦେଖଲି, ଭୂଲକ୍ଷ୍ମୀ ସିଡ୍ସର ଗୁରୁ, ଜୟା, କୀର୍ତ୍ତି, ସୁରଜ ଆରୁ ସୂର୍ୟା ଧାନ ବିହନ ଘିନଲେ ପ୍ରାଇଜ ମିଲୁଛେ ପରେ ହୋ। ଧାନ ବିହନ ପ୍ୟାକେଟ ଭିତରେ ଗୁଟେ ଲଟେରୀ କାର୍ଡ ବାହାରୁଛେ, ସେଟା ନେଇକରି ଦେଖାଲେ ଗୁଟେ ପୁରସ୍କାର ମିଲୁଛେ। ଆରୁ କାଣା ଦଦା? ହଁ। ଧାନ କଟା ସରଲା କେଁ ସବୁ? ଆଏଜ୍ ତ ମୂଲ୍ କରିଛେଁ ବୋ। ଧାନ ଭଲ୍ ହେଇଛେ ତ ଇଥର? ହଁ, ବହୁତ ବଢ଼ିଆ ହେଇଛେ ବୋ। ଯେ ଗୁଟେ କଥା ଶୁନ ତ ବୋ। କାଣା ଦଦା କହ। ଭୂଲକ୍ଷ୍ମୀ ସିଡ୍ସର ଧାନ ବିହନ ଘିନଲେ ପ୍ରାଇଜ ମିଲୁଛେ। ଇ କଥା କାଣା ସତ୍ ଆଏ କେଁ ବୋ? ହଁ। ଭୂଲକ୍ଷ୍ମୀ ସିଡ୍ସର ଗୁରୁ, ଜୟା, କୀର୍ତ୍ତି, ସୁରଜ ଆରୁ ସୂର୍ଯ୍ୟା। ହଁ। ଧାନ ବିହନ ଘିନଲେ ତମକୁ ଗୁଟେ ଆକର୍ଷଣୀୟ ପୁରସ୍କାର ମିଲବା।